Hello guys, good evening everyone. ଜୟ ଶ୍ରୀ କୃଷ୍ଣା, ଜୟ ଗୁରୁଦେବ, ଜୟ ମା ସମଲେଇ। ତ ଆଜି ମୁଇଁ ବତାବାର୍କେ ଯାଉଛେଁ ଫେସବୁକ୍‌ରେ ଭିଡ଼ିଓ କେନ୍ତା କରି, ଲଙ୍ଗ୍ ଭିଡ଼ିଓ କେନ୍ତା କରି ଆମେ ଅପଲୋଡ଼ କରିପାରମା, ଠିକ୍ ଅଛେ? ଆଉ ଯେନ୍ଟା କି ପ୍ରୋବ୍ଲେମ୍ ନାଇଁ ହୁଏ, ଆଉ ଫେସବୁକ୍ ବି କେନ୍ତା କରି ମାନେ ମନିଟାଇଜ୍ ହେଇପାରବା। ତ ଚାଲ ମୁଇଁ ବତାମି ଫେସବୁକ୍‌ରେ ସେଇ ତରିକାରେ କେନ୍ତା କରି ଭିଡ଼ିଓ ଅପଲୋଡ଼ କରସନ୍ ଯେ ଦେଖମା, ଠିକ୍ ଅଛେ? ତ ଲଙ୍ଗ୍ ଭିଡ଼ିଓର କଥା ମୁଇଁ କହୁଛେଁ, ଯେନ୍ଟା କି 3 ମିନିଟ୍‌ରୁ 10-12 ମିନିଟ୍ ତକ୍ ଥିବା, ସେ ଭିଡ଼ିଓ ଯେନ୍ଟା ସୁଟିଂ କରିଥିବ, ସେ ଭିଡ଼ିଓକେ କେନ୍ତା କରି ଅପଲୋଡ଼ କର୍ମା, ଠିକ୍ ଅଛେ? ତ ଆମେ ଡାଇରେକ୍ଟ ଯିମା, ଯେନ୍ଟା ବି ଏଡ଼ିଟ୍ କରି କରି ଭିଡ଼ିଓ ରଖିଥିବା ନାଇଁ କାଁ, ତ ସେ ଭିଡ଼ିଓକେ କ୍ଲିକ୍ କର୍ମା। ଦେଖ, ଏନେ ମୁଇଁ ଏଡ଼ିଟ୍ କରି କରି ଆଗରୁ ରଖିଛେଁ ଭିଡ଼ିଓ, ଏଦେ ଇଟା ସେ ଭିଡ଼ିଓ। ତାପରେ ସେୟାରକେ ଦେଖ କ୍ଲିକ୍ କର୍ମା, ସେୟାରକେ କ୍ଲିକ୍ କର୍ମା, ଠିକ୍ ଅଛେ? ସେୟାରକେ କ୍ଲିକ୍ କରି ସାରିଲା ପରେ ଦେଖ, ଇନେ ସବୁ ଏନ୍ତା କିଛି ସବୁ ଆସିବା ନିଜର ଆପ୍ଲିକେସନ୍ ମାନେ। ଦେଖ, ଇନେ ନ୍ୟୁଜ୍ ଫିଡ୍ ଅଛେ, ଫେସବୁକ୍ ଠାନେ ଯେନ୍ ନ୍ୟୁଜ୍ ଫିଡ୍ ଅଛେ, ଇନକେ କ୍ଲିକ୍ କର୍ମା, ଠିକ୍ ଅଛେ? ନ୍ୟୁଜ୍ ଫିଡ୍‌କେ କ୍ଲିକ୍ କର୍ମା। ଦେଖ, ନ୍ୟୁଜ୍ ଫିଡ୍‌କେ କ୍ଲିକ୍ କଲା ପରେ ଏନ୍ତା ଟିକେ ୱେଟିଂ କରବାର୍‌କେ ପଡ଼ବା, ଠିକ୍ ଅଛେ? ତ ଜଷ୍ଟ ଟିକେ ୱେଟିଂ କରି ସାରିଲା ପରେ ଦେଖ, ଅଟୋମେଟିକ୍ ଆସିଗଲା, ଠିକ୍ ଅଛେ? ତ ଚାଲୁନ୍, ଇନେ କାଣା ଲେଖଲା, "Say something about this video." ମାନେ ଇ ଭିଡ଼ିଓର ବିଷୟରେ କିଛି ତାମାନେ ଏକ୍ସପ୍ଲେନ୍ କର, କିଛି କୁହ ବୋଲଛେ ଇ ଭିଡ଼ିଓ ବିଷୟରେ, ଠିକ୍ ଅଛେ? ତ ଆମେ ଇଟା ଲେଖମା, କାଣା ଲେଖମା? ତ ଇଟା ଆମର ହଉଛେ ଗୁଟେ ଚିକେନ୍ ସ୍ପେଶାଲ୍, ଠିକ୍ ଅଛେ? ଚିକେନ୍ ମାନେ ଗୁଟେ ହେଇଛେ ଗୁଟେ ବ୍ଲଗ୍ ବାଗୁ ଗୁଟେ, ଠିକ୍ ଅଛେ? କୁକିଂର। ତ ଚିକେନ୍ କରି, ଠିକ୍ ଅଛେ? ତ ଆମେ ଏନେ କାଣା ଲେଖମା? ତ ଚାଲ ଆମେ ଦେଖମା ଦେଶୀ ଷ୍ଟାଇଲ୍, ଠିକ୍ ଅଛେ? ଦେଶୀ ଷ୍ଟାଇଲ୍‌ରେ, ଦେଶୀ ଷ୍ଟାଇଲ୍‌ରେ କାଣା ଚିକେନ୍ କରି, ଚିକେନ୍ ଦେଶୀ ଷ୍ଟାଇଲ୍‌ରେ ଚିକେନ୍ କରି ଫର୍, ଠିକ୍ ଅଛେ, ସଣ୍ଡେ ସ୍ପେଶାଲ୍। ଦେଶୀ ଷ୍ଟାଇଲ୍‌ରେ ଚିକେନ୍ କରି ସଣ୍ଡେ ସ୍ପେଶାଲ୍, ଠିକ୍ ଅଛେ? ତାପରେ କାଣା ଲେଖମା? ଥରେ ଖାଇଲ ବଏଲେ, ଥରେ ଖାଇଲ ବଏଲେ ସୋର୍ କରୁଥିବ ରେ ଭାଇ, ସୋର୍ କରୁଥିବ। କେନ୍ତା ଲାଗୁଛେ? ମାନେ ଟାଇଟିଲ୍ ଲେଖବ ଯେନ୍ତା ସମସ୍ତଙ୍କୁ ଟିକେ ମଜା ଲାଗୁଥିବା, କମେଡି ଲାଗୁଥିବା, ଗୁଟେ ୟୁନିକ୍ ଲାଗୁଥିବା, ଗୁଟେ ହୁକ୍ ପଏଣ୍ଟ ରହୁଥିବା, ବୁଝିପାରଲ କି ନି? ଯେନ୍ଟା କି ଦେଶୀ ଷ୍ଟାଇଲ୍‌ରେ ଚିକେନ୍ କରି ସଣ୍ଡେ ସ୍ପେଶାଲ୍, ଥରେ ଖାଇଲା ବୋଲେ ସୋର୍ କରୁଥିବ। ଗୁଟେ କେନ୍ତା ତାମାନେ ଗୁଟେ ଅଲଗା ନାଇଁ ଲାଗୁଛେ କାଁ? ଆଉ ବି ଲୋକମାନେ ଦେଇ ଜାନସନ୍, ଟାଇଟିଲ୍ ମାନେ ଲେଖି ଜାନସନ୍ କଡ଼ା କଡ଼ା ହିସାବେ, ମନ୍ ନୁ ଗଲେ ଆହୁରି ବଢ଼ିଆ କରିପାରବ, ସମସ୍ତଙ୍କର ନଲେଜ୍ ଅଛେ, ଠିକ୍ ଅଛେ? ତ ଯେନ୍ଟା କି ଗୁଟେ କମେଡି ଲାଗୁଥିବା, ଫନି ଲାଗୁଥିବା, ଗୁଟେ ୟୁନିକ୍ ଲାଗୁଥିବା, ସେନ୍ତା ହିସାବେ ଟାଇଟିଲ୍ ଲେଖବ, ଠିକ୍ ଅଛେ? ତ ଚାଲ, ଏନ୍ତା କିଛି, ଠିକ୍ ଅଛେ, ଏନ୍ତା ଇଟା ହେଇସାରଲା। ତାପରେ ଯଦି ଭିଡ଼ିଓକେ ତ ଆଗରୁ ଆମେ ଏଡ଼ିଟ୍ କରିଥିମା ନା, ଆଉ ଇନେ ଏଡ଼ିଟ୍ ବି ଅଛେ, ଏଡ଼ିଟ୍ ଯଦି କାଣା ସଲଖାବାର୍ ଥିବା କି କେନ୍ଟା ଯଦି କଟ୍ ସଟ୍ କରବାର୍ ଥିବା ବେଲେ ଦେଖ, ଇଟା ସବୁ ଅଛେ, ଇଟା ସବୁ ଏଡ଼ିଟ୍‌କେ କରିକରି ଇଟା କରବ, ଠିକ୍ ଅଛେ? ତ ତାପରେ ଆମେ ଦେମା କାଣା, ହ୍ୟାସଟ୍ୟାଗ୍ ଚିକେନ୍ କରି, ଠିକ୍ ଅଛେ? କାଣା ଚିକେନ୍, ଏଇ ତ, ଚିକେନ୍ ଚିକେନ୍, କେନ୍ ଆଡ଼େ ଯାଉଛେ ରେ? ଚିକେନ୍ ଲେଖମା ଏନେ, କାଣା? ଚିକେନ୍। ହ୍ୟାସଟ୍ୟାଗ୍ ଲଗାଲେ କାଣା ଭାଇ, ଭିଡ଼ିଓ ଭାଇରାଲ୍ ହେସି ଜଲଦି। ଦେଖ, ଇଟା ମାନେ କେତେ ଲୋକ୍ ମାନେ ଭିଡ଼ିଓ ପୋଷ୍ଟ କରିଛନ୍। ଚିକେନ୍‌ରେ 21 ମିଲିୟନ୍ ପୋଷ୍ଟ ହେଇଛେ, ଠିକ୍ ଅଛେ? ଚିକେନ୍ ରେସିପିରେ ଦେଖ, 2.3 ମିଲିୟନ୍ ପୋଷ୍ଟ ହେଇଛେ, ଠିକ୍ ଅଛେ? ତ ସେଥିର୍ଲାଗି ଆମେ ହିନେ ହ୍ୟାସଟ୍ୟାଗ୍ ମଷ୍ଟ ଲଗାବ। ହ୍ୟାସଟ୍ୟାଗ୍ ଯଦି ନାଇଁ ଲଗାଲ ବୋଲେ ଭିଡ଼ିଓର କିଛି ଭ୍ୟାଲୁ ନାଇଁ ରହେ, ଠିକ୍ ଅଛେ? ତ ଆମେ ଚିକେନ୍‌କେ କ୍ଲିକ୍ କଲା, ତାପରେ ଯିମା କେନ୍ଟା, ଚିକେନ୍ ରେସିପି ବି ଦେମା, ଠିକ୍ ଅଛେ? ଚିକେନ୍ ରେସିପି ଦେଇଦେମା। ଇନେ ଖାଲି ଚିକେନ୍‌ର ବିଷୟରେ ଯେନ୍ଟା ତମେ ଲେଖିପାରଲ, ଠିକ୍ ଅଛେ? ଚିକେନ୍, ଠିକ୍ ଅଛେ? ଚିକେନ୍ ବିରିୟାନୀ ବି ତମେ ଦେଇପାର, ଠିକ୍ ଅଛେ? ଚିକେନ୍ ଲଭର୍ ବି ଦେଇପାର, ଯେନ୍ ମାନେ ଚିକେନ୍ ଖାଇବାର୍ ପସନ୍ଦ କରସନ୍, ଠିକ୍ ଅଛେ? ତ ଏନ୍ତା କିଛି ରହେଲା। ତାପରେ ଫେସବୁକ୍ ଭାଇରାଲ୍, ଠିକ୍ ଅଛେ, ଏନ୍ତା ଭାଇରାଲ୍ ଭିଡ଼ିଓ, ଠିକ୍ ଅଛେ, ଫେସବୁକ୍ ରିଲ୍ସ ଭିଡ଼ିଓ, ଠିକ୍ ଅଛେ, ଏନ୍ତା ସବୁ ଦେବ। ଦେଖ କେନ୍ତା ମୁଇଁ ଦେଉଛେଁ ଯେ ଫେସବୁକ୍ ରିଲ୍, ଠିକ୍ ଅଛେ। ଏନ୍ତା କିଛି ସବୁ ସାତ ଆଠଟା ତମେ ଦେବ ହ୍ୟାସଟ୍ୟାଗ୍ ଲଗେଇକରି। ଇନେ H ଲେଖବ ବୋଲେ ଅଟୋମେଟିକ୍ ଶୋ କରବା, ଠିକ୍ ଅଛେ। ତ ଏତ୍କି କରି ସାରଲା ପରେ ଆମେ ଯିମା କେନ୍କେ? ନେକ୍ସଟକେ କ୍ଲିକ୍ କର୍ମା। କେନ୍କେ? ନେକ୍ସଟକେ କ୍ଲିକ୍ କର୍ମା। ନେକ୍ସଟକେ କ୍ଲିକ୍ କରି ସାରଲା ପରେ ଇନେ ଏଡ୍ ଟାଇଟିଲ୍ ବୋଲୁଛେ, ଟାଇଟିଲ୍ ଇନେ ଦେଇଦେମା କି ଚିକେନ୍ ଇନେ ଲେଖିଦେମା ଦେଶୀ ଷ୍ଟାଇଲରେ ଚିକେନ୍ ରେସିପି, ଠିକ୍ ଅଛେ, କାଣା? Chicken recipe. Okay, ହେଇଗଲା। ତାପରେ ଦେଖ, who can see the public ଅଛେ, ପବ୍ଲିକରେ ଏନେ କରବ, ଠିକ୍ ଅଛେ। ତାପରେ ଲୋକେସନ୍ ଦେଇଦେବ, ଠିକ୍ ଅଛେ, ଲୋକେସନ୍ ଦେଇଦେବ, ଯାହାର ଯାହାର ଲୋକେସନ୍ ଯେନ୍ଟା ସେଟା ସେ ଦେବ, ଠିକ୍ ଅଛେ। ମୁଇଁ ଦେଇଦେମି, କାଇଁ ଗଲା? ଓଡ଼ିଶା ବଲାଙ୍ଗୀର କେନ୍ଟା, କିମ୍ବା ଓଡ଼ିଶା ସୋନପୁର, ଠିକ୍ ଅଛେ, ସୋନପୁର ଓଡ଼ିଶା ମୁଇଁ ଦେଇଦେମି, ଠିକ୍ ଅଛେ। ତ ଚାଲ, ଲୋକେସନ୍ ବି କନଫର୍ମ ଦେବ, ଠିକ୍ ଅଛେ। ତାପରେ ଦେଖ, ଏଇଟା ସବୁ କିଛି ଯେନ୍ଟା ଅନ୍ କରବା କଥା, ଷ୍ଟାର୍ସ ଯେନ୍ ଇନେ ଗୁଟେ ଅଛେ, ଦେଖ ଭାଇ, ଏଇଟା କାଣା ଯେ ଅଲଗା ଭିଡ଼ିଓରେ ବତାମି। ତାପରେ ସବୁ କମ୍ପ୍ଲିଟ୍ ହେଇଗଲା, ଠିକ୍ ଅଛେ, ଆଉ କିଛି କରବାର୍ ନାଇନ। ଆଉ ଗୁଟେ ଇନେ କାଣା ଅଛେ, ଏଡ୍ AI level, ତମେ AI ସିଷ୍ଟମରେ ଭିଡ଼ିଓ ବନେଇଛ କାଁ ବୋଲଛେ। ତ ଆମେ ଇଟା AIରେ ନାଇଁ ବନେଇ ନା ଭାଇ, ତ ସେଥିର୍ ଲାଗି ଆମେ ନିଜେ ଏକା ବନେଇଛୁ, କୌଣସି ଜିନିଷ୍ ୟୁଜ୍ ନାଇଁ କରୁ, ସେଥିର୍ ଲାଗି ଇଟା ଅନ୍ ନାଇଁ କରୁ। ତ ଚାଲ, ତାପରେ ସେୟାର କର୍ମା, ଠିକ୍ ଅଛେ। ସେୟାର କଲା ପରେ ଦେଖ, ସେୟାର କ୍ଲିକ୍ କରି ସାରଲା ପରେ ଭିଡ଼ିଓ ଫାଇନାଲି ଫେସବୁକ୍କେ ପଲାବା। ଚାଲ ଦେଖମା, ଠିକ୍ ଅଛେ। ତ ଆମେ ଯିମା, ଡାଇରେକ୍ଟ ଫେସବୁକ୍ ଓପନ୍ କର୍ମା। ଫେସବୁକ୍ ଓପନ୍ କରି ସାରଲା ପରେ ଦେଖ, ଇନେ ପୋଷ୍ଟ ଦେଖ ଲେଖୁଛେ, ଇନେ ଦେଖ ଗ୍ରୀନ୍ ଡଟ୍ ଅଛେ, ଦେଖ, ଦେଖ, ଇନେ କେ ଟଚ୍ କରୁଛେଁ, ଦେଖ, ଏ ପାଖେ ଗ୍ରୀନ୍ ଡଟ୍ ଦେଖୁଛେ କି ନି, ଡାଉନଲୋଡ୍ ହଉଛେ, ଦେଖ। ଠିକ୍ ଅଛେ। ତ ନେଟ୍ ବି ସ୍ଲୋ ଅଛେ, ନେଟ୍ ସ୍ଲୋ ନାଇନ, ଯାଉଛେ, ଦେଖୁଛ କି ନି ଭାଇ, ଉପରେ 1 MB ତକ୍ ଯାଉଛେ ପୁରା, 5G network ଧଣାଧନ୍ ଚଲୁଛେ। ତ ଦେଖ, ଏନ୍ତା ଧୀରେ ଟିକେ ୱେଟ୍ କରବ, ତାପରେ ଧୀରେ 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 ପୋଷ୍ଟ ହେଇଯିବା, ଠିକ୍ ଅଛେ। ତ ଦେଖ, ଫାଇନାଲି ଗ୍ରୀନ୍ଟା ଫୁଲ୍ ହେଇଗଲା, ଯେନ୍ କ୍ଲିକ୍ କରୁଛେଁ, ଯେନ୍ ଦେଖ, ଏନେ ଫୁଲ୍ ହେଇଗଲା। ପୋଷ୍ଟିଂ ଯେନ୍ ଲେଖା ହେଇତା, ସେଟା ଦେଖ, ଗ୍ରୀନ୍ ହେଇକରି ଗୋଲ୍ ହେଇକରି ଅଛେ। ତ ଇଟା ଦେଖ, ଆର୍ ଜଷ୍ଟ ଟିକେ ଅଛେ, ଫାଇନାଲି ଦେଖ, ଫିନିଶ୍ ଲେଖଲା। ତ ଆମର୍ କାଣା ହେଇଗଲା? ଫିନିସିଂ ପରେ ଟିକେ ତାମାନେ କାଣା ହେସି କି ଅପଡେଟ୍ ହେସି, ଠିକ୍ ଅଛେ। ତାମାନେ ଭିଡ଼ିଓକେ ଦେଖସି, ଅରିଜିନାଲ୍ କଣ୍ଟେଣ୍ଟ କି ଡୁପ୍ଲିକେଟ୍ କଣ୍ଟେଣ୍ଟ କି କାହାରଟା ଆନିକରି ଅପଲୋଡ୍ କରିଦଉଛେ ବୋଲିକରି ଦେଖସି। ଅଲଗା ଲୋକର୍ ଭିଡ଼ିଓ ଅପଲୋଡ୍ କରବ ବୋଲେ ଭାଇ ପ୍ରୋବ୍ଲେମ୍ ହେସି, ଫେସବୁକ୍ ମନିଟାଇଜ୍ ନାଇଁ ହୁଏ, ଠିକ୍ ଅଛେ। ନିଜର୍ ମେକିଂ ଭିଡ଼ିଓ, ନିଜେ ବନେଇଥିବାର ଭିଡ଼ିଓକେ ସବୁବେଲେ ଅପଲୋଡ୍ କରବ ବୋଲେ ଜଲ୍ଦି ତମେ ଫେସବୁକ୍ରେ ଗ୍ରୋ କରିପାରବ ଆଉ ପଏସା ପୁରା ବହୁତ କମେଇ ପାରବ, ଠିକ୍ ଅଛେ। ତ କାହାରିର୍ ଭିଡ଼ିଓକେ କପି ଆନିକରି ନାଇଁ କରବ, ନିଜର୍ ଭିଡ଼ିଓ ବନେଇକରି ନିଜେ କରବ, ଠିକ୍ ଅଛେ। ତ ଫିନିସିଂ ଅଛେ, ପୋଷ୍ଟ ନାଇଁ ହେବାର୍ ତାଲି, ପୋଷ୍ଟ ହେଇ ସାରଲା ପରେ ଇନେ ଲେଖିଦେସି, ଠିକ୍ ଅଛେ। ତ ଚାଲୁନ୍ କେନ୍ତା ହେବା ଦେଖେଇଦେମା। ତ finally, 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 finishing, finishing, ଦେଖବ, ପୋଷ୍ଟ ଲେଖିଦେବା, ଠିକ୍ ଅଛେ। ତ ଦେଖ, ପୋଷ୍ଟ ହେଇଗଲା। ଦେଖ, you, hello guys, post was share, ଦେଖ ଆସିଗଲା, ଠିକ୍ ଅଛେ। ଦେଖ, ଦେଖ, ଆମର୍ ଭିଡ଼ିଓ ଆସିଗଲା, ଠିକ୍ ଅଛେ। ଦେଖ, ଭିଡ଼ିଓ ଯେନ୍ଟା ଛାଡ଼ିଥିନି ଆସିଗଲା, ଦେଶୀ ଷ୍ଟାଇଲରେ ଚିକେନ୍ କରି ସଣ୍ଡେ ସ୍ପେଶାଲ, ଥରେ ଖାଇଲ ବେଲେ ସୋର୍ କରୁଥିବ, ଠିକ୍ ଅଛେ। ଫାଇନାଲି ଆମର୍ ଭିଡ଼ିଓ ଆସିଗଲା। ତ ଇ ହିସାବେ ଭାଇ ଲଙ୍ଗ୍ ଭିଡ଼ିଓକେ ଯେନ୍ଟା କି 3 ମିନିଟ୍ରୁ 10-12 ମିନିଟ୍ ତକ୍ ଯେନ୍ ଭିଡ଼ିଓ ଥିବା, ଇ ହିସାବେ ଅପଲୋଡ୍ କରବ, ଠିକ୍ ଅଛେ। ଆଉ ଯେନ୍ଟା କି 3 ମିନିଟ୍ ଭିତରେ ଭିଡ଼ିଓକେ କେନ୍ତା କରି ଅପଲୋଡ୍ କରବ ଯେ ନେକ୍ସଟ ଭିଡ଼ିଓରେ ମୁଇଁ ଆନମି। ଆଉ ରିଲ୍ସ ବି କେନ୍ତା କରି ଭାଇରାଲ୍ କରବ, ରିଲ୍ସ ଭିଡ଼ିଓ କେନ୍ତା କରି ଭାଇରାଲ୍ କରବ ଆର୍ ରିଲ୍ସ ଭିଡ଼ିଓ କେନ୍ତା କରି ଅପଲୋଡ୍ କରବ ଯେ ନେକ୍ସଟ ଭିଡ଼ିଓରେ ଆନମି, ଠିକ୍ ଅଛେ। ତ ଯେନ୍ ମାନେ ଭାଇ ଭିଡ଼ିଓକେ ଦେଖୁଛ ଭାଇ, ଲାଇକ୍ ସେୟାର ଟିକେ ଜରୁର କରବ, ଆଉ କମେଣ୍ଟ ବି ଟିକେ କରବ। କମେଣ୍ଟ କଲେ କାଣା ହେସି କି ମୋଟିଭେଟ୍ ଟିକେ ମିଲସି ଆଉ କାମ କରବାର୍ ଲାଗି ବି ଭଲ୍ ଲାଗ୍ସି। ଠିକ୍ ଅଛେ, ଇଟା ସମସ୍ତଙ୍କୁ ଭାଇ, ସମସ୍ତେ ସପୋର୍ଟ କରାକୁରି ହେଲେ ଜୀବନରେ ସଭେ ଆଗକେ ବଢ଼ମା। ଦେଖ, ମୁଇଁ ବି ଚାହୁଁଛେଁ କି ସମସ୍ତେ କେନ୍ତା କରି ଫେସବୁକ୍ରେ ହଉ, ଇନଷ୍ଟାଗ୍ରାମରେ ହଉ, ୟୁଟ୍ୟୁବରେ ହଉ, କେନ୍ତା କରି ପଇସା ଇନକମ୍ କରବ ବୋଲିକରି, ଠିକ୍ ଅଛେ। ତ ସେଥିର୍ ଲାଗି ଭାଇ ଟିକେ ସପୋର୍ଟ କର, ଆପଣମାନଙ୍କୁ ବି ମୁଇଁ ଗାଇଡ଼ କରବାର୍ ଲାଗି ଯେତ୍କି ପାରମି ମୋର୍ 100% ଚେଷ୍ଟା କରମି ଆରୁ ଭିଡ଼ିଓ ଦେମି, ଠିକ୍ ଅଛେ। ତ ସେଥିର୍ ଲାଗି ଭାଇ ସମସ୍ତଙ୍କୁ ମୋର୍ ପୁରା କୋଟି କୋଟି ଜୁହାର, ଆଉ ଜୟ ହିନ୍ଦ, ବନ୍ଦେ ମାତରମ୍, ଜୟ ଗୁରୁଦେବ, ଜୟ ଶ୍ରୀ କୃଷ୍ଣା।